ନାରାୟଣ, ନାରାୟଣ, ନାରାୟଣ। ଆଉ ପିଲା ନାରାୟଣ, ଆଇଲୁ? ହଁ, ଆଇଲି କକା। ଭଲ୍ ଭଲ୍ କେଁ ରେ ପିଲା? ହେନ୍ତା ହୁନ୍ତି କିରି ଅଛେନ କକା। ହଁ, ଆଚ୍ଛା, ଆଚ୍ଛା। ଚିତ୍ରଗୁପ୍ତ କେନ୍ ଗଲେ ମହାରାଜ? ଏ ଶଲା ତ ହେତ୍କି ବେଲୁ ଯାଇଛେ ଯେ ନାଇଁ ଆବାର୍ ତାଲି। ତୁଇ ତ ବୋ କକା ଥାର୍ଡ କ୍ଲାସ ଲୋକକେ ରଖିଛୁ। ସେ ମୋର୍ ମାମୁର୍ ପୁଅକେ ରଖିଦେମୁ ବୋଇଲି ଯେ ନାଇଁ ବୋଇଲୁ। ସେ କମ୍ପ୍ୟୁଟର ଫମ୍ପୁଟର ସବୁ ଜାନିଛେ। କହ ସେ ବୋ, ରଖିଦେମା ତାହାକେ। ରହ ସେନେ କକା, ତାହାକେ ଫୋନ କରୁଛେଁ। ହ୍ୟାଲୋ, ହଁ, ତୁଇ ଯେନ୍ କାମଟେ ଠିକ୍ କରିଦେ ବୋଲିଥିଲୁ, ତୋର୍ ଲାଗି କାମଟେ ଠିକ୍ କରିଦେଇଛେଁ। ହେଲା, ଇ ଜମପୁରେ ଚିତ୍ରଗୁପ୍ତ ରହେବୁ କେଁ? ହେଁ? ତୁଇ ନରକପୁରେ ଅଛୁ? ହେବ। ହଁ, ନରକପୁରେ ତୁଇ ରହେଲୁ ନ? ହେନ୍ତା ବୋଲେ ଠିକ୍ ଅଛେ, ମୁଇଁ ଆଜ୍ ଜଣେକେ ଫୋନ କରସି।